ଦର୍ଶକ ବନ୍ଧୁ, ବର୍ଷା ଦିନେ ସାପ୍ ଚାବବାଟା ଗୁଟେ ସାଧାରଣ ଘଟଣା ଆଏ। ଏ ବାବଦରେ ଆମେ କଥା ଲାଗମା, ସାପ୍ ଚାବଲେ କାଣା କରବେ, କେନ୍ତା କରି ଟ୍ରିଟମେଣ୍ଟ କରବେ। ଏ ବାବଦରେ କଥା ଲାଗବା ଲାଗି ଆମର ସାଙ୍ଗେ ଅଛନ୍ ଭୀମସାରର ଆସିଷ୍ଟାଣ୍ଟ ପ୍ରଫେସର, ମେଡିସିନ ବିଭାଗର ଡାକ୍ତର ଶଙ୍କର ରାମଚନ୍ଦାନୀ। ଡକ୍ଟର ରାମଚନ୍ଦାନୀ, ଇହାଦେ ଆମର ବିଶେଷ କରି ବରଗଡ଼ କହୁନ୍, ସମ୍ବଲପୁର କହୁନ୍, ଯେନ୍ ମାନେ ଯେନ୍ ଗାଉଁଲି ଅଞ୍ଚଳ ମାନକରେ ଯେନ୍ ଚାଷୀମାନେ ଖେତ୍କେ ଯାଉଛନ୍, ପ୍ରାୟ ସାପ୍ ଚାବବା ଘଟଣାଟା ବଢ଼ତେ ଚାଲିଛେ, ମେଡିକାଲକେ ଆସୁଛନ୍। ବେଲେ କେନ୍ତା କରି ଜାନବେ କେନ୍ ସାପ୍ ଚାବଲା, ଇତାର ଟ୍ରିଟମେଣ୍ଟ କାଣା? ଦେଖୁନ୍, ସବୁଥିରୁ ତ ଆଗ ମୁଇଁ ଆପଣମାନଙ୍କୁ ସୂଚିତ କରିବା ଚାହୁଁଛେ, ଯେହେତୁ ଏଟା ବର୍ଷା ଦିନ, ଆପଣ ସତର୍କ ରହିବା ନିହାତି ଆବଶ୍ୟକ। ଇହାନି ଯେନ୍ମାନେ ଚାଷୀ ଭାଇମାନେ ଯେନ୍ମାନେ ଜଙ୍ଗଲ, ମାନେ ଚାଷ ଖେତ ଜମିରେ କାମ କରସନ୍, ତାକର୍ ଲାଗି ବିଶେଷ କରି ଗୋଟେ ସୂଚନା। ଯେହେତୁ ଚାଷ ଜମିରେ କାମ କରସନ୍ ଆଉ ସାପ ଚବା ଆମନିକେ ବହୁତ କେସେସ୍ ଆସୁଛନ୍ ବର୍ଷା ଦିନ, ଆଉ ବିଶେଷ କରି ଲୋକମାନେ ଯେମାନେ ତଲେ ଶୋଇସନ୍, ତାଙ୍କୁ ସାପ ଚାବଲେ, ଚାବବାର ସମ୍ଭାବନା ବେଶୀ। ତ ଆମର ସାପ ଚବାଟା ଆକ୍ଚୁଆଲି ଦୁଇ ପ୍ରକାର ସାପ ମାନେ ଟକ୍ସିନଟା। ଗୋଟେ ହଉଛେ ନ୍ୟୁରୋଟକ୍ସିନ୍, ଯେନ୍ଟା କି ଆମର ନର୍ଭସ୍ ସିଷ୍ଟମକେ ଧରସି, ଯେନ୍ଟା କି ଆମର କ୍ରେଟ୍ ବା ଚିତି ଯାହାକେ କହେସୁଁ, ଆଉ କୋବ୍ରା ଯାହାକେ ନାଗ ସାପ କହେସୁଁ। ତାକର୍ ଦେହ ଯେନ୍ ବିଷ ଥିସି, ସେଟା ଆମର ନର୍ଭସ୍ ସିଷ୍ଟମକେ ପାରାଲାଇଜ୍ କରିଦେସି, ଯଦ୍ୱାରା କି ଆଖି ପତା ପଡ଼ି ଯାଏସି, କଥା କହବାର୍ ଲାଗି ବେବଲାସନ୍ ଲୋକ, ଗିଲବାରେ ତକଲିଫ ହେସି, ଆଉ ଧୀରେ ଧୀରେ ନିଶ୍ୱାସ ପ୍ରଶ୍ୱାସ ନେବାର୍ ଲାଗି ତକଲିଫ ହେବା, ଆଉ ଯେ ଠିକ୍ ଟାଇମରେ ଯେ ଟ୍ରିଟମେଣ୍ଟ ନାଇଁ କର୍ମା, ଲୋକ ମରିଯିମା। ଚିତି ସାପଟା ଜାଣିଛନ୍ ଆପଣ, ଯେତେବେଳେ ଚାବି ଦେସି ସେ ଜାଗାରେ ଦାଗ ନି ରହେ। ନି ରହେ। ନି ରହେ। ରାତିରେ ଚାବି ଦେଲେ ଆପଣ ଯେତେବେଳେ ଶୁଇଥିସନ୍ ତଲେ, କେତେବେଳେ ଆସିକି ସେ ଗରମ ଜାଗାରେ ରହିବାର ଚେଷ୍ଟା କରସି, ସେ ଆସିକରି ଗୋଡ଼େ ଚାବି ଦେବା କି ହାତେ ଚାବି ଦେବା, ସକାଳ ପୁଆରେ ଉଠବେ ଆପଣ ଯେତେବେଳେ ଦେଖିବେ ବେଲେ ଆଖ୍ ପତଟା ପୋଡ଼ି ଯାଇଛେ। ତ ଆପଣ ମନେ ରଖିଥିବେ, ଯେତେବେଳେ ଛୁଆମାନେ ୟୁଜୁଆଲି ଯେତେ ସକାଲେ ଉଠୁଛନ୍, ଯଦି ଆଖ୍ ପତା ପୋଡ଼ି ଯାଉଛି, ଆଉ ଯଦି ପେଟ୍ ଦୁଖଉଛେ ବୋଲି କହୁଛେ, ଆଖ୍ ପତା ସାଥେ ପୋଡ଼ି ଯାଉଛି ବୋଲି କହୁଛେ, ଆଉ ଗିଲବାରେ ତକଲିଫ ହଉଛେ ବୋଲେ ଆପଣ ଭାବବେ କି ଏଟା ଚିତି ସାପର ଲକ୍ଷଣ ହେଇପାରେ ନିଶ୍ଚୟ। ଏନ୍ତା ଆମେ ବହୁତ ପେସେଣ୍ଟ ଆସନ୍, ସକାଳ ବେଲକେ ପେସେଣ୍ଟ ମାନେ ଡେଥ୍ ହେଇଯାଇଥିସି। ତ ହେଥିରେ ଆଉ କୋବ୍ରା ସାପ ଯେନ୍ଟା, ଯେଟା ଆମେ ନାଗ ସାପ ବୋଲସୁଁ, ସେଟା ଚାବଲା ଜାଗାରେ ଦୁଇ ଜାଗାରେ ଗୋଟେ ଚିହ୍ନାଟେ ରହେସି, ଆଉ ସେ ଚିହ୍ନା ରହିବା ଜାଗାରେ ସେଟା ଧୀରେ ଧୀରେ ଫୁଲି ଯିବା, ଆଉ ତାପରେ ସେଟା ନର୍ଭସ୍ ସିଷ୍ଟମକେ ଧରବା, ଆଉ ଧୀରେ ଧୀରେ ସେଟା ବି ହେନ୍ତା ଆଖ୍ ପତା ପୋଡ଼ି ଯିବା, କଥା ବେବଲାବା, କହେବାରେ ତକଲିଫ ହେବା, ଗିଲବାରେ ତକଲିଫ ହେବା, ଆଉ ନିଶ୍ୱାସ ନେବାରେ ତକଲିଫ ହେବା। ଠିକ୍ ସମୟରେ ଯଦି ନାଇଁ ପହଞ୍ଚାମା, ମରିଯିବା। ଆଉ ଗୋଟେ ସାପ ଅଛେ, ଯେନ୍ଟା କି ମହାମଣ୍ଡଳ ସାପ, ଭାଇପର କହେସୁଁ, ସେଟା କିନ୍ତୁ ତାର ଇଫେକ୍ଟଟା ଅଲଗା। ସେଟା କାଣା କରବା, ରକ୍ତ ନଳୀକେ, ଆମର ଯେନ୍ ରକ୍ତକେ ଧରସି, ମାନେ ଭାସ୍କୁଲୋଟକ୍ସିକ୍, ସେଟା କାଣା କରବା, ଆମର ରକ୍ତ ଯେନ୍ RBC କେ ଫାଟି ଦେବା, ଆମର କୋଆଗୁଲେସନ ହେବା, ଆମର ବ୍ଲିଡିଂ ହେବା ଦେହରୁ, ଆମର ଶରୀରରୁ ରକ୍ତସ୍ରାବ ହେବା, ଧୀରେ ଧୀରେ କିଡନୀ ଫେଲିଓର ହେଇଯିବା, ପେଟ୍ ଦୁଖାବା, ଆଉ ପେସେଣ୍ଟଟା ଡେଥ୍ ହେଇଯିବା, ସେ ଜାଗାଟା ଫୁଲି ଯାଏସି। ତ ମୁଇଁ ଗୁଟେ ଜିନିଷ୍ କହେମି ଆପଣଙ୍କର ମାଧ୍ୟମରେ ଯେ ସବୁ ସାପ ଚବା, ଚାବସନ୍ ଯେତେ ବି ସାପ ଚବା, ସେ ଭିତରେ ପାଖାପାଖି 70 ଟୁ 80%, ମୋର୍ ଦେନ୍ 80% ସାପ ବା 90% ପାଖାପାଖି ଲୋକ, ସ୍ନେକ୍ ହଉଛେ ନନ୍ ପଏଜନସ୍ ସ୍ନେକ୍, ଯେନ୍ଟା ଚାବଲେ କିଛି ନାଇଁ ହୁଏ। ଆଉ ସେଇ ଯେନ୍ ଚାବସନ୍ ବିଷାକ୍ତ ସାପ ଯେନ୍ 10ରୁ 20%, ତାର୍ ବି 50% ହଉଛେ ଡ୍ରାଏ ବାଇଟ୍। ମାନେ ଯଦି ଆପଣଙ୍କୁ ଚିତି ବା କଲେଜ ଚାବଲେ ଯେ ଆପଣ ମରିଯିବେ, ହେନ୍ତା ନାଇଁନ। କାରଣ ସେ ସାପ ଯଦି ଆଗରୁ କିଛି ଶିକାର କରିଥିବା ରାତି ବେଲକେ, ବେଲେ ତାର୍ ବିଷ ଗ୍ରନ୍ଥିରେ ତିଆର ହେବାର୍ ଲାଗି ତାକେ ବିଷ କମ୍ ସେ କମ୍ 24 ଘଣ୍ଟା ଲାଗ୍ସି। ତ ସେଟା ଯେହେତୁ ଅଲଗା ଗୋଟେ ଶିକାର କରିଦେସି, ତାର୍ ଦେହେ ଛାଡ଼ି ଦେଇଥିସି, ବେଲେ ସେଥିଲାଗି ସେ ତାର୍ ମାନେ ତାର୍ ଭେନମ୍ ନାଇଁ ଥାଏ। ତ ଯେତେବେଳେ ସେ ଚାବସି, ସେ ବିଷଟା ଆଉ ଯାଇ ନି ପାରେ। ତ ହେଥିରେ 50% ବାଇଟ୍ସ ଆର୍ ଡ୍ରାଏ ବାଇଟ୍, ମାନେ ସେଥିରେ ଆପଣଙ୍କୁ କିଛି ସିମ୍ପଟମ୍ ହୁଏ। ସେଥିରେ ଆମେ ଯେତେବେଳେ ସାପ ଚବା କେସ୍ ଆସୁ, ଆମେ ଦେଖସୁ ସିମ୍ପଟମ୍, ଲକ୍ଷଣକେ ଦେଖିକି ଟ୍ରିଟମେଣ୍ଟ କରସୁ। ମାନେ ବିଷ ଡିପୋଜିଟ୍ ହେଇଛି କି ନାଇଁ ଦେଖ। ଖାଲି ଆମେ କଲେଜ ଚାବିଛେ କି ନାଗ ଚାବିଥିଲେ ବି ଆମେ ଟ୍ରିଟମେଣ୍ଟ ନାଇଁ କରୁ। ଆମେ ଦେଖସୁ ତାର ସିମ୍ପଟମ୍ ଅଛି କି ନାଇଁ। ଯଦି ତାର ସେଇ ସିମ୍ପଟମ୍ ଗୁଡ଼ାକ ଆଖି ପତା ପୋଡ଼ି ଯାଉଛି, କହବାରେ କଥା ବେବଲଉଛେ, କିମ୍ବା ନିଶ୍ୱାସରେ ତକଲିଫ ହଉଛେ, କିମ୍ବା ସେ ଜାଗାଟା ଫୁଲି ଯାଇକି ବ୍ଲିଡିଂ ହଉଛେ, ବେଲେ ଆମେ ଭାବୁଛୁ ଯେ ଏଟା ସାପ ଚବା ହେଇପାରେ, ବିଷାକ୍ତ ସାପ ଚବା ହେଇପାରେ। କିନ୍ତୁ ଚିତି ସାପ କଥା କହିଲେ ଏଟା ତ ଗୋଟେ ଭାରି ଆଶ୍ଚର୍ଯ୍ୟ କଥା। ବେଲେ ବାଇଟ୍ର ଚିହ୍ନ ନାଇଁ ଥିବା, କେନ୍ତା କରି ଜାନବା ଯେ ସ୍ନେକ୍ ବାଇଟ୍ ହେଇଛେ ବୋଲି? ଦେଖୁନ୍, ଚିତି ସାପର ଦାଁତଟା ଛୋଟ ଛୋଟଟା, ଛୋଟ ସାପ ଏ, କିନ୍ତୁ ତାର ବିଷାକ୍ତ ହଉଛେ ବହୁତ ଡେଞ୍ଜର। ତାର ବିଷଟା ହଉଛେ ପୁରା ନର୍ଭସ୍ ସିଷ୍ଟମ ପାରାଲାଇଜ୍ କରିଦେସି। ତ ଠିକ୍ ଟାଇମରେ ଯଦି ଟ୍ରିଟମେଣ୍ଟ ନାଇଁ କରିବେ, ସେଟା କାଣା ଯେନ୍ ଜାଗାରେ ଚାବବା, ସେ ଜାଗାରେ ଆପଣ ଚିହ୍ନା ହିଁ ନି ଥାଏ କିଛି। ମାନେ ଚିହ୍ନା ବି ନି ଥାଏ। ମାନେ ଆମେ ବହୁତଟେ ପେସେଣ୍ଟ ଦେଖିଛୁ, ଯେନ୍ ମାନେ ସକାଲେ ଆଇଲା ବେଲକେ ଆଖ୍ ପତା ପୋଡ଼ି ଯାଇଥିସି, ଆମେ ତାହାକେ ସ୍ନେକ୍ ଡାଉଟ୍ କରିକି ଆମେ ଦେସୁ SB, SB କରୁଛେ, ପେସେଣ୍ଟ ରିକଭର କରି ଯାଏସନ୍। ତ ମୁଇଁ କହବାର୍ ମାନେ ଚାହୁଁଛେ ଯେ ଯଦି ଆପଣ ବର୍ଷା ଦିନେ ଦେଖୁଛନ୍ ସକାଳ ପୁଆରେ କୌଣସି ଛୁଆ, ବିଶେଷ କରି ଛୁଆ ମାନେ ଜାଣି ନାଇଁ ପାରନ୍, କିମ୍ବା ବଡ଼ ଲୋକ ବି ଯଦି ସକାଲେ ଉଠୁଛନ୍, ଆଖ୍ ପତା ପୋଡ଼ି ଯାଉଛେ, କଥା ବେବଲଉଛେ, ଆଉ ଯଦି ପେଟ୍ ଦୁଖଉଛେ, ବେଲେ ପହଲା ଆପଣ ଚିତି ସାପ ଭାବବେ, ଆଉ ସାଙ୍ଗେ ସାଙ୍ଗେ ଡାକ୍ତର ପାଖକେ ନେଇକିରି ହସ୍ପିଟାଲରେ ଆମର ଟ୍ରିଟମେଣ୍ଟ କରାବେ। ଆଜ୍ଞା, ଯେନ୍ ମାନେ ଦୁରିଆ ଜାଗା ରହୁଛନ୍, ଗାଁ ଗହଳି ରହୁଛନ୍, ଗୋଲ୍ଡେନ୍ ଆୱାରଟା କେତେ ଆଏ? ଗୋଲ୍ଡେନ୍ ଆୱାର, ଟ୍ରିଟମେଣ୍ଟର ଗୋଲ୍ଡେନ୍ ଆୱାର କେତେବେଲେ ପହଞ୍ଚବା, କେତେ ସମୟ ଭିତରେ ସାପଟା? ଗୋଲ୍ଡେନ୍ ଆୱାର ଯଦି କହେମି ବେଲେ ସାପ ଚବାର ଡିପେଣ୍ଡ କରବା କେନ୍ ସାପ ଚାବିଛେ। ଆଉ ସାପ କେନ୍ତା ଚାବିଛେ, କେନ୍ ଜାଗାରେ ଚାବିଛେ। ଧର ମନେକର ମୁହେଁ ଚାବିଛେ, ବେଲେ ଜଲ୍ଦି ତାର ସିମ୍ପଟମ୍ ଦେଖାବା। କିନ୍ତୁ ଯଦି ହାତେ ଗୋଡ଼େ ଚାବଲା, ସିମ୍ପଟମ୍ ଟିକେ ଲେଟ୍ରେ ହେବା। ଦୁଇଟା ଡିପେଣ୍ଡ କରବା ଯେ ଆପଣଙ୍କର ଉପରେ। ଆପଣ ଯଦି ଡରି ଯିବେ, ବେଲେ ରକ୍ତ ସଞ୍ଚାଳନ ବଢ଼ିଯିବା, ବେଲେ ବିଷଟା ଜଲ୍ଦି ବ୍ଲଡ୍ରେ ମିଶିଯିବା। ସେଥିଲାଗି ସବୁଥିରୁ ପଏଣ୍ଟ ହେଲା ଯେ ଆପଣ ବିଲକୁଲ ଯେତେ ବି ପଏଜନସ୍ ସ୍ନେକ୍ ଥାଉ, ମିନିମମ୍ 45 ମିନିଟ୍ ଘଣ୍ଟେରୁ ଆଗରୁ କେବେ ଡେଥ୍ ହୁଏ ଯାଏନି, ୟୁଜୁଆଲି ନାଇଁ ହୁଏ। ତ ଆପଣ ପହେଲା ନିଜକେ ସମ୍ଭାଲବାର ଅଛି। ହରବର ହେଲେ ଯେତେ ଏଙ୍ଗଜାଇଟି ହେବା, ବ୍ଲଡ ସର୍କୁଲେସନ, ହାର୍ଟ ରେଟ୍ ବଢ଼ିଯିବା, ବ୍ଲଡ ସର୍କୁଲେସନ ବଢ଼ିଯିବା, ବେଲେ ବିଷ ଜଲ୍ଦି ମିଶବା। ସେଥିଲାଗି ଗୁଟେ କହେମି ଯେ ଆପଣଙ୍କୁ ସେଟା କେବେ ନାଇଁ କରବେ। ଦ୍ୱିତୀୟ ଜିନିଷଟା, ଯେନ୍ ଜାଗା ବିଷ କାଟସି, ସେ ଜାଗାରେ ଆପଣ ବ୍ଲେଡ୍ ଫ୍ଲେଡ୍ରେ କାଟବେ ନାଇଁ, କିମ୍ବା ସେ ଜାଗାରେ ଦଉଡ଼ି ଟାଇଟ୍ କରି ବାନ୍ଧବେ ନାଇଁ। ନାହେଲେ କାଣା ହେବା, ଦଉଡ଼ି ଯଦି ଟାଇଟ୍ କରି ବାନ୍ଧିଦେବେ, ସେ ଜାଗାଟା ରକ୍ତ ସଞ୍ଚାଳନ କମି କରି ସେ ଜାଗାଟା ନଷ୍ଟ ହେଇଯିବା, ଗାଙ୍ଗରିନ୍ ହେଇଯିବା। ତ ତାପରେ ଏଟା ସେପ୍ଟିସିମିଆ ବି ହେଇଯାଇପାରେ। ଗାଁ ଲୋକମାନେ ଏନ୍ତା କରସନ୍ ଯେ ବିଷ ଉପରକେ ନାଇଁ ଚଢ଼େ, ହେଥିଲାଗି ବାନ୍ଧି ଦେଇସନ୍। ସେଇଟା ତ ହଉଛି କଥା, ସେମାନେ ଯେହେତୁ ଜାଣି ନାଇଁ ଥାନ୍, ସେମାନେ ପହେଲା ତ କାଣା କରସନ୍, ଭୁଲରେ କାଟି ଦେସନ୍ ଜିଭରେ, କି ମୁହଁରେ ଚାପି, ମାନେ ଘିଚି ଦେସି, କି ବ୍ଲେଡ୍ରେ କାଟି ଦେସି। ଆଉ 2 ନମ୍ବର ସେ ଟାଇଟ୍ ରସି ବାନ୍ଧି ଦେସନ୍। ଆଉ 3 ନମ୍ବର ଯେଟା ଫୁକା ଜୁରା, ଫୁକା ଜୁରା ଜମା ନାଇଁ କରବେ। ଫୁକା ଜୁରା ମୋର ତାର କୌଣସି ଆମର ସାଇଣ୍ଟିଫିକ ଇହାଦେ ବି ବହୁତ ଶିକ୍ଷିତ ଲୋକମାନେ ବି ସାପ ଚାବଲେ ଗୁଣିଆ ପାଖକୁ ଯାଉଛନ୍। ଗୁଣିଆ ପାଖରେ ସମସ୍ତେ ଯାଉଛନ୍। ସରକାର ସବୁ ହସ୍ପିଟାଲ ମାନକୁ ପ୍ରାଇମେରୀ CHC ଲେଭେଲରେ ଏଣ୍ଟି ସ୍ନେକ୍ ଭେନମ୍ ମିଲୁଛେ, ଯେନ୍ଟା କି ଗୁଟେ ଔଷଧ ରେ ସେ ଗୁଟେ ଭେନମ୍ରେ ତିନ୍ ପ୍ରକାର, ମାନେ ସାପର ବିଷର ଆଣ୍ଟିଡୋଟ୍ ଅଛି। ତ ସେଥିଲାଗି ଆଣ୍ଟି ଭେନମ୍ ଯଦି ଠିକ୍ ଟାଇମ୍ରେ ପାଇଯିବା ଯଦି ଆଉ ଆଟ୍ରୋପିନ୍ ମିଳିଲା, ପେସେଣ୍ଟଟା ପୁରା ସମ୍ପୂର୍ଣ୍ଣ ଭାବରେ ଭଲ ହେଇଯିବା। ଆଉ ଯଦି ତାର କିଛି ନିଶ୍ୱାସ ନେବାରେ ତକଲିଫ ହେଲେ, ବୁଲା ବୁଲିଆ କେନ୍ତି ହାୟର ସେଣ୍ଟରକେ ପଠେଇଦେଲେ, ସେନୁ ଆମେ ଭେଣ୍ଟିଲେଟର ରଖିକରି ପେସେଣ୍ଟ ତାପରେ ପୁରା ବହୁତ, ଆଉ ତାଙ୍କର ଭେଣ୍ଟିଲେଟର ରଖିଲା ପରେ ପ୍ରୋବାବିଲିଟି ବଞ୍ଚବାର ବହୁତ ଅଧିକା ଅନ୍ୟ ଲୋକଙ୍କର। କାରଣ ତାଙ୍କର ଲଙ୍ଗସଟା ଭଲ ଥିସି, ତାଙ୍କର ଇଏ ସବୁ ଭଲ ଥିସି, ତ ତାଙ୍କର ବିଷଟା ଯେତେବେଳେ ହାଫ୍ ଲାଇଫଟା କମିଯିବା, ପେସେଣ୍ଟ ପୁରା ସୁସ୍ଥ ହେଇଯାଏସନ୍। ଆର୍ ଗୋଟେ କଥା, ଯେନ୍ତା କି କୁକୁର କି ଦୁସରା ବାଇଟ୍ସ ହେଲେ କୁକୁର, ତ ହେତ୍କି ବେଲେ ପହିଲା ଗୋଟେ, ଫେର୍ କେତେ ଦିନ ଗ୍ୟାପ୍ରେ ଫେର୍ ଗୋଟେ ଇଞ୍ଜେକ୍ସନ ନେବାକେ ପଡ଼ସି। ତ ସ୍ନେକ୍ ବାଇଟ୍ କାଣା, କେନ୍ତା? ସ୍ନେକ୍ ଭେନମ୍ରେ ହେନ୍ତା ନାଇନ। ସ୍ନେକ୍ ବାଇଟ୍ର ଡୋଜ୍ଟା କେତେ ଭେନମ୍ ଯାଇଛେ, ଆମେ ସିମ୍ପଟମ୍ ଦେଖିକରି ସେଇ ହିସାବେ ଆମେ ତାକେ, ମାନେ ଏଣ୍ଟି ସ୍ନେକ୍ ଭେନମ୍ ଦେସୁଁ। କାହାକେ ପାଞ୍ଚଟା ଭାଏଲ, କାହାକେ 10ଟା ଭାଏଲ, କାହାକେ 20ଟା ଭାଏଲ, ମ୍ୟାକ୍ସିମମ୍ 30ଟା ଭାଏଲ, 30ଟା ଭାଏଲ ଅଧିକା କାହାକେ ଲାଗେନି। ଆଉ ୟୁଜୁଆଲି ଯଦି 12-24 ଘଣ୍ଟା ଭିତରେ କିଛି ନାଇଁ ହେଲା, ଯଦି ସ୍ନେକ୍ ବାଇଟ୍ର ନ୍ୟୁରୋଟକ୍ସିକ୍ର ବେଲେ ଆଉ କିଛି ନାଇଁ ହୁଏ। ଆଉ କିନ୍ତୁ ଭାଇପର କେସ୍ରେ କାଣା ଅଛି, ଟିକେ ଡିଲେଡ୍ ହେସି। ଭାଇପର ମାନେ ଯେନ୍ଟା ଆମର ମହାମଣ୍ଡଳ ବଲସୁଁ, ଯେନ୍ଟା କି କିଡନୀ ଫେଲିୟର କରସି, ସେଟା 7 ଦିନ 8 ଦିନ ପରେ ମଧ୍ୟ କିଛି ପେସେଣ୍ଟ ଆଏସନ୍। ତ ସେଥିଲାଗି ମୁଇଁ କହେମି ଯେ ୟୁଜୁଆଲି ଗୋଲ୍ଡେନ୍ ଆୱାର ହଉଛେ ଏଜ୍ ଆର୍ଲି ଏଜ୍ ପସିବୁଲ୍। ଯେତେ ଜଲ୍ଦି ଆପଣ ଆସିବେ, ବିନା ଘବରେଇ କରି, ବିନା ଟେନସନ୍ ନେଇକରି ଆପଣ ବସିଯିବେ, ସାଙ୍ଗେ ସାଙ୍ଗେ ଫୋନ୍ରେ କଥା ହେବେ, ଫୋନ୍ରେ ଆପଣ ରିଲେଟିଭକୁ ଡକାବେ, ଆଉ ସାଙ୍ଗେ ସାଙ୍ଗେ ଆପଣ ସେ ଜାଗା କଟା ଚୁଟା ନାଇଁ କରିକି, ବାନ୍ଧି ନାଇଁ କରି ସିଧା ଆପଣ ହସ୍ପିଟାଲକେ ପଲାବେ। ଆଉ ଯଦି ପାରୁଛନ୍ ବେଲେ ଆଟଲିଷ୍ଟ ଗୋଟେ ଦଉଡ଼ି ଯଦି ବାନ୍ଧୁଛନ୍ ବେଲେ ଗୋଟେ ଦଉଡ଼ି ଏତେ ଢିଲାରେ ବାନ୍ଧବେ ଯେନ୍ଥିରେ କି ଦୁଇଟା ଆଙ୍ଗୁଲ ପସେଇ ପାରୁଥିବେ, ପଶି ପାରୁଥିବେ। ଆର୍ ଗୋଟେ ପ୍ରଶ୍ନ ଅଛି, ଫାର୍ଷ୍ଟ ଏଡ୍ ଏନ୍ତା ଅଛି କି ମେଡିକାଲ ତକ ପହଞ୍ଚବା ଆଘନୁ କିଛି ଫାର୍ଷ୍ଟ ଏଡ୍ ଅଛି କି, ଫାର୍ଷ୍ଟ ଏଡ୍ ରଖି ପାରବେ କାଁ? ଦେଖନ୍ତୁ, ଫାର୍ଷ୍ଟ ଏଡ୍ଟା ହେଲା, ମୁଁ ହେ ଆଗରୁ କହିଲି ଯେ ଯଦି ଚାବି ଦେଇଛେ ସେଟା, ବେଲେ ସେ ଜାଗାରେ ଆପଣଙ୍କୁ କାଟବାର ନାଇନ କି ମାନେ ଧୋଇ ପାରବେ, ଧୋଇବାରେ କିଛି ଅସୁବିଧା ନାଇନ। କିନ୍ତୁ ପ୍ରୋବ୍ଲେମଟା ହେଲା ଆପଣ କିଛି ସେଥିରେ ଲଗାବେନି କେନ୍ସି ଜିନିଷ, କିଛି ଗୋବର କିଛି ନାଇଁ, ଆଣ୍ଟିସେପ୍ଟିକ୍ ଲଗେଇ ପାରବେ, କିନ୍ତୁ ଗୋବର ଲଗାସନ୍, କିଛି ଲୋକ କାଣା ଲଗାସନ୍, ନାଇଁ ଲଗାବେ। ସେ ଜାଗାଟା ଧୋଇ ପାରବେ, ଝଡ଼ା ଫୁକା କରବେ, ଆଉ ଟାଇଟଲି ନାଇଁ ବାନ୍ଧବେ। ଏତ୍କି ଯଦି ନାଇଁ କରବେ, ଆପଣ ଲୁଜ୍ ତାକେ ଯଦି ଇମୋବିଲାଇଜେସନ କରିକିରି, ମାନେ କେନ୍ସି ଜାଗାରେ ଦୌଡ଼ା ଦୌଡ଼ି ନାଇଁ କରବେ। ଯେତେ ଦୌଡ଼ବେ, ଯେତେ ଡରବେ, ସେତେ ହାର୍ଟ ରେଟ୍ ବଢ଼ବା, ଯେତେ ହାର୍ଟ ରେଟ୍ ବଢ଼ବା, ସେତେ ଜଲ୍ଦି ବିଷଟା ବ୍ଲଡରେ ମିଶବା। ଧନ୍ୟବାଦ ଡକ୍ଟର ରାମଚନ୍ଦାନୀ। ଦର୍ଶକ, ଆପଣ ଶୁଣୁଥିଲେ ଯେନ୍ ଡକ୍ଟର ରାମଚନ୍ଦାନୀ ପୁରା ଆପଣ ଡିଟେଲ୍ସ କହୁଥିଲେ। ସମ୍ବଲପୁର କ୍ୟାମେରା ସଞ୍ଜନଙ୍କ ସଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।